ଜୟ ମା ସମଲେଇ, welcome to new vlog। ତ ମୋର୍ ଫାର୍ଷ୍ଟ ବ୍ଲଗ୍‌ରେ କେନ୍ତା କେନ୍ତା ହଉଛେ, କାଣା ହଉଛେ, ସବୁ ତ ତମକୁ ବତଉଛେଁ। ଚାଲ, ଏଥର କାଣା କାଣା ହଉଛେ ସବୁ ଦେଖାମି। ଇଟା ଜାନିପାରୁଥିବ, ଇଟା ତ ଚାରବଙ୍ଗଲା ଛକ୍ କହେସନ୍। ଆଉ ଆମେ ଯିମା ସିଧା ଖଏରପାଲିକେ, ଖଏରପାଲି ନୁ ମୁନୁପାଲି ଯିମା। ଏବେ ଖାଲି ହେଇଛେ ରାସ୍ତା। ତ ଆମେ ଖଏରପାଲିକେ ଢୁକଲା। ତ ଗାଇସ୍, ଆମେ ଇଟା ଭିଙ୍କାର ବ୍ରିଜ୍ ଆଇଛୁଁ, ଆଉ ବ୍ରିଜ୍‌ରେ ଟିକେ ଅଟକିଛୁଁ, କାଣା କି ମୌସମ ଯେନ୍ତା ଫଟୋସୁଟ୍ ମାନେ ନେମା। ତ ଦେଖମା କେନ୍ତା କେନ୍ତା ହଉଛେ, କାଣା ଯେ ଆଗକେ ଫେର୍ ଯିମା, ଆଉ ମେକାନିକ୍ ମାନକେ ଯିମା ଟିକେ। ଆଜ୍ ବହୁତ ଦିନ ନାଇଁ ଯିବା, ତ ଆଜ୍ ଯିମା, ଦେଖିକରି ଆଏମା ମା ନି, ତ କାଣା ହଉଛେ ଦର୍ଶନ ଗୋଟେ କରିପାରମା। ତ ଚାଲ ଦେଖମା ଭିଡ଼ିଓ କାଣା କାଣା ହଉଛେ। ମେଟାକାନି। ମେଟାକାନି ଏଇଟା ଦେଖ। ଟିକେ ଅନ୍ଧାର ଦିଶୁଥିବା ବାକି। ମେଟାକାନି ଯାଇଛେ। ହଁ, ହଁ।